ନମସ୍କାର, ଗୁଡ୍ ମର୍ଣ୍ଣିଂ, ଯେତ୍କି ମୋର୍ ଭିଡିଓ ଦେଖୁଥିବ ଭାଇମାନକେ ସବକେ। ତ ଭାଇମାନେ, ଆଜି ଆମର୍ କୁକୁଡ଼ା ମାନେ ନାଇଁ କି ଅଣ୍ଡା ଦେଇକରି କୁକୁଡ଼ା ତାନେ ବସିକରି 21 ଦିନ ହେଲା। ତ ଭାଇମାନ, ଟିକେ ଦେଖିଦେବା ଆମର୍ କୁକୁଡ଼ା ମାନେ କେତେ ଲେଖା ଆଜି ଛୁଆ ବାହାର କରଲା ଅଛେ। ତ ଭାଇମାନ, ଆଗକେ ବଢ଼ବା, ଚାଲ ଦେଖବା ଭିଡିଓ। ତ ଭାଇମାନେ, ଦେଖି ପାରୁଥିବ, ସାତଟା ଛୁଆ ବାହାର କରଲା ଅଛେ ଅଣ୍ଡା ତାନଲେ, ଆରେ ଗୁଟେ ନା ଫୁଟେଲା ଅଛେ। ଇ ଆମର୍ ଅସିଲ୍ କୁକୁଡ଼ା ମିଶେ ତାମିଲନାଡୁ ବ୍ରିଡ୍‌ର ଛଅଟା ଛୁଆ ବାହାର କରଲା ଅଛେ ଅଣ୍ଡା ତାନଲେ। ତ ଦେଖବା, ସନ୍ଧ୍ୟା ହଉ, ଆର୍ ଚାରିଟା ଅଣ୍ଡା ଅଛେ, ଆର୍ କେତେଟା ଛୁଆ ବାହାର କରସିଛେ। ତ ଦୁଇଟା ଛୁଆ ବାହାରଲା ଯେ ଭାଇମାନେ, ଦେଖିପାରୁଥିବ, ଅଣ୍ଡା ତାନଲେ ଦୁଇଟା ଛୁଆ, ବଢ଼ିଆ କ୍ୱାଲିଟି ଛୁଆ, ଛୁଆ ଚଣ୍ଡୀ କୁକୁଡ଼ାର ଛୁଆ ହେ। ତ ଏଇଟା ପାଟେଲାନି, ଏଇଟା ମିଶା ଗୋଟେ ବାହାରସିବେ। ତ ଭାଇମାନେ, ଆଗେ ଦେଖତେ ରୁହ ଆମର ଭିଡିଓ ଆଗେ, ବଢ଼ିଆ ସୁନ୍ଦର ସୁନ୍ଦର ଅଛି। ତ ଭାଇମାନେ, ଛୁଆ ବାହାର କରି ଗୋଟେ ସପ୍ତାହ ହେଲା ଏବେ ମାଇ, ତାମିଲନାଡୁ ବ୍ରିଡ୍‌ର ମାଇ ହେ, ଅସିଲ୍ ମାଇ ହେ। ତ ଭାଇମାନେ, ଦେଖିପାରୁଥିବେ, ଛୁଆମାନେ କେତେ ବଢ଼ିଆ ଆକ୍ଟିଭିଟି ଅଛେ। ତ ଭାଇମାନେ, ଆମର ଭିଡିଓ ଭଲ୍ ଲାଗିଥିଲେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେସ୍ ଭାଇମାନେ, ଆମର ସାଙ୍ଗେ ଏମିତି ଯୋଡ଼ିକି ରୁହା।